ଆଉ ଇଟା ଗୁଟେ ଦେଖୁନ୍, ଇ କଲର କାହିଁ ନା ଦେଖିଥିବେ। 1400 ରେ, ହଁ, 1400 ରେ ଇତାର ଆଉ ବି କଲର ମାନେ ଅଛେ। 1400 ଟଙ୍କା ଦେଖୁନ୍, ବେବି ପିଙ୍କ ମାଛ ଧଡ଼ି। ମାଛ ଧଡ଼ିରେ, ଆଉ ଇତାର ବ୍ଲାଉଜ ପିସ୍ ବି ଅଛେ। ବ୍ଲାଉଜ ପିସ୍ ବି ଆସିବା ଦେଖୁନ୍, ମାତ୍ର ଭେରାଇଟି ଆପଣ ଖାଲି ଆଇଡିଆ ନେଇ। ବେପାରୀ ମାନେ ବି ଯଦି ନେବେ ବେଲେ, ବେପାରୀ ମାନଙ୍କୁ ଯେତେଟା ନେଲେ ବି ଆମେ ଦେମୁ। ବେପାରୀ ରେଟ୍ ଲାଗିଯିବା ତାହାକୁ ଏକ୍ସଟ୍ରା। ବ୍ଲୁ ପର୍ପଲ ରେ ଦେଖୁନ୍, ମାତ୍ର 2800 ଟଙ୍କାରେ କି କହିଲେ ବି ବିଶ୍ୱାସ ନାଇଁ କରନ୍, ଏନ୍ତା ଶାଢ଼ୀ ବି ମିଲୁଛେ ବୋଲି। ଦେଖୁନ୍ ଆଞ୍ଚଲ। ମାତ୍ର 2800 ରେ ବ୍ଲାଉଜ ପିସ୍ ଥାଇକରି, ବ୍ଲାଉଜ ରେ ୱାର୍କ ବି ଅଛି। ବ୍ଲାଉଜ ପିସ୍ ୱାର୍କ ଅଛି ଫିର୍। ହଁ, ମାତ୍ର 2800 ରେ ମିଳିଯିବା। ମାତ୍ର 28। କମ ଦାମ ରେ ବହୁତ ସାରା କଲେକ୍ସନ ଅଛି, ଯଦି ଦୁକାନ କେ ଆସଲେ ଆଉ ବି କଲେକ୍ସନ ଦେଖି ପାରବେ। ଏଇଟା ଡବଲ ଷ୍ଟାର ଆସବା। Viral collection. Viral collection ଏଇଟା। ଆଉ ଏଇଟା ଦେଖୁନ୍, ତାର ଏଥିରେ ବି ଆଞ୍ଚଲରେ ବି ଷ୍ଟାର ଆସବା। ବ୍ଲାଉଜ ପିସ୍ ୱାର୍କ ରେ ବି ଷ୍ଟାର ଆସବା। ହଁ, ଏଇଟା ଆଞ୍ଚଲ ହେ, ଏଇଟା ବ୍ଲାଉଜ ପିସ୍ ହେ। ଏଇଟା ଆସିଯିବା ମାତ୍ର 10। କେଦାରନାଥ ଶାଢ଼ୀ ଦେଖୁନ୍, ଏଇଟା ବି ବହୁତ ହି ଭାଇରାଲ ସମ୍ବଲପୁରୀ ଶାଢ଼ୀ ଦେଖୁନ୍। ଏଇଟା ଦେଖୁନ୍ ଆଞ୍ଚଲ, ଆଞ୍ଚଲ ଦେଖୁନ୍ ବରଫର ପାହାଡ଼। ହଁ। ଆଉ ଚଉଡ଼ା ବର୍ଡର ବି ଅଛେ। ବରଫର ପାହାଡ଼, ବାଦଲ ସାଙ୍ଗେ ସାଙ୍ଗେ ଦେଖୁନ୍ କେଦାରନାଥ ମନ୍ଦିର। ପାଟ, ହାଫ ଟିସୁ, ଫୁଲ ଟିସୁ ସବୁ ଅଛେ। ସବୁ ପ୍ରକାର କଲେକ୍ସନ ଅଛି। ହଁ, ବାକି ଏଇଟା ମହାସେଲ ଲାଗିଛେ, ପାଟର। ପାଟର ମହାସେଲ ଚାଲିଛେ କି? ହଁ, ପାଟର ମହାସେଲ ଚାଲିଛେ। ସମକୁ ଜୁହାର, ଆଉ ଫେର୍ ଥରେ ସ୍ୱାଗତ ଆମର ରେମୁଣ୍ଡା ଭିଲେଜର ଆଉ ଗୁଟେ ନୂଆ ଭିଡିଓ କେ। ବର୍ତ୍ତମାନ ଫେରିକା ପହଞ୍ଚିଲି ନା ବିଚିତ୍ରା ହ୍ୟାଣ୍ଡଲୁମ୍ ସମ୍ବଲପୁର ବଡ଼ ବଜାର କେ। ତାଙ୍କର୍ ତ ଜାନିଥିବେ, ସମ୍ବଲପୁରର ସବୁଠାରୁ ଶସ୍ତା ଦାମରେ ମିଳୁଥିବା ସମ୍ବଲପୁର ଶାଢ଼ୀ ଦୁକାନ ବେଲେ ଇଟା ହିଁ। ତାଙ୍କର୍ ଯେତ୍କି ଶସ୍ତାରେ ମିଲୁଛେ, ବାକି ମାର୍କେଟ ସାରା ଖୋଜବେ ବେଲେ ବି ଏତ୍କି ଶସ୍ତାରେ ନା ପାନ୍। ଯେନ୍ମାନେ ବିହାଘରିଆ କି ବଡୁ ଘରିଆ କି କେନ୍ତି ଓକେଜନାଲି ଶାଢ଼ୀ ଘିନବାର୍ ଲାଗି ଚାହୁଁଛନ୍ ବେଲେ ବେଷ୍ଟ ଜାଗା, ଯେନ୍ ଜାଗାନୁ ଭଲ୍ ଶାଢ଼ୀ ପୁରା ଶସ୍ତାରୁ ଶସ୍ତା ଦାମରେ ମିଲି ଯାସି। ତ କେନ୍ତା କଲେକ୍ସନ ଅଛେ, କେନ୍ ପ୍ରାଇସ୍ରେ ମିଲୁଛେ, ସେଟା ଆଗକେ ଦେଖମା। ତ ଭିଡିଓ କେ ବିନା କାଟିକରି ଆରମ୍ଭରୁ ଲାଷ୍ଟ ଯାକେ ଦେଖୁନ୍। ତ ଚାଲୁନ୍, ଭିଡିଓ କେ ବିନା ଷ୍ଟାର୍ଟ କର୍ମା, ଦେଖମା ଏକ୍ସକ୍ଲୁସିଭ ସମ୍ବଲପୁରୀ ଶାଢ଼ୀ ଖାସ୍ ସମ୍ବଲପୁର ବିଚିତ୍ରା ହ୍ୟାଣ୍ଡଲୁମ୍ରୁ। ତାଙ୍କର୍ ଦୁକାନ କେ ଆସବେ କିଛି ଏନ୍ତା ହିସାବର କଲେକ୍ସନ, ସବୁ ପ୍ରକାରର କଲେକ୍ସନ ଆପଣମାନେ ଦେଖବାର୍ ଲାଗି ପାଇବେ। ଦେଖୁନ୍, ସପ୍ତା ବାଲା ଶାଢ଼ୀ ଦେଖୁନ୍, କେତେ ବଢ଼ିଆ ହ୍ୟାଙ୍ଗିଂ କରାହେଇଛେ। ଦେଖୁନ୍, ତାଙ୍କର୍ ଦୁକାନ ପୁରା ପାହାଡ଼ ବାଇ ଗଦା ହେଇଥିସି। ଦେଖୁନ୍, ଛୋଟ ନୁ ବଡ଼ ଶାଢ଼ୀ, ବିହାଘରିଆ A two Z ଯାହା ଯାହା ଦରକାର, ତାକୁ ଗୁଟେ ଦୁକାନ ହିଁ ଦେଖବାର୍ ଲାଗି ପାଇବେ। ହେଲେ ଆଜିର ଭିଡିଓରେ ଦେଖୁନ୍, ସବୁ କଲେକ୍ସନ ମାନେ ଦେଖମା। ତ ଯାଉନ୍, ତାଙ୍କର୍ ନୁ ପହଲାମା। ତ ନାନୀ, ଫେରକା ସ୍ୱାଗତ। ଜୁହାର, ଜୟ ମା ସମଲେଇ। ମୋର୍ ନାଁ ହଉଛେ ବିଚିତ୍ରା ମେହେର। ଆମର୍ ଦୁକାନଟା ହଉଛେ ସମ୍ବଲପୁର ବଡ଼ ବଜାର, ସମଲେଶ୍ୱରୀ ମନ୍ଦିର ପାଖେ। ସମଲେଶ୍ୱରୀ ମନ୍ଦିର ପାଖେ ହିଁ ଅଛେ। ଆର୍ ଯେନ୍ମାନେ ବି ଆସବାର୍ ଲାଗି, ତାଙ୍କର୍ ଦୁକାନର ରାସ୍ତା ଜାନବାର୍ ଲାଗି ଅସୁବିଧା ହେବା, ତାଙ୍କର୍ ନମ୍ବର ଯେନ୍ ଦିଆହେଇଛେ, କଲ୍ କରବେ, ନିଜେ ଯାଇକରି ନାନୀ ରିସିଭ୍ କରିକି ଆନବେ, ଆଉ ପହଞ୍ଚିକରି ଆପଣମାନେ ଆରାମସେ ତାଙ୍କର୍ ଦୁକାନରୁ ଇ କଲେକ୍ସନ ମାନେ ସବୁ ବାଛି ଆଉ କୁଷ୍ଟାପଡ଼ାନୁ 100 ମିଟର ହେବା। 100 ମିଟର ଫେର୍ ଆଗକେ ଅଛେ ଏଟା। ହଁ, ଆଗକେ। ରେଲୱେ ଷ୍ଟେସନ ଗଲା ରାସ୍ତାରେ ହିଁ ଅଛେ। ଆଉ କନଫ୍ୟୁଜ ହେବାର ନାଇନ, କୁଷ୍ଟାପଡ଼ା ଯିବାର ନାଇନ, କାଁ କରି ବେଲେ ତାଙ୍କରଟା କୁଷ୍ଟାପଡ଼ାରେ ହିଁ ଘର ନାଇନ, ଆପଣମାନେ ଆଗକେ ଆଇବାର ହିଁ ପଡ଼ବା। ଆର୍ ଯେନ୍ ଅନଲାଇନ ମଗାଲେ ବି ପଠାବେ ନାଇଁ? ଅନଲାଇନ ମଗାଲେ ବି ଆମେ କୋରିୟରରେ ପଠାସୁଁ, ଟେନସନ କିଛି ନାଇନ, ଆରାମ ସେ ଘରେ ପାଇବେ। ଘରେ ଆରାମ ସେ ପାଇପାରବେ। ଯେନ୍ ଶାଢ଼ୀ ବି ଜାନି ଦେଖାବା, 3-4 ଦିନ ଲାଗବା ପଠାଲେ, ଆଉ ଟେନସନ କିଛି ନାଇନ, ଆରାମ ସେ ଘରେ ପାଇବେ। ଘରେ ଥାଇକରି ଆପଣମାନେ ଅର୍ଡର କରୁନ୍, ଯେ ଅଲ୍ ଓଭର ଇଣ୍ଡିଆ ଯେନ୍ସି ଜାଗା ଥାଇକରି ଆପଣମାନେ ଅର୍ଡର କରବେ, ଆରାମ ସେ ଆପଣଙ୍କର ଘର ଯାକ ପହଞ୍ଚିଯିବ। ତ ଆଜିର ଭିଡିଓରେ କେନ୍ କେନ୍ କଲେକ୍ସନ ଦେଖମା? ଆଜି ଆମେ ବିହାଘରିଆ କଲେକ୍ସନ ମାନେ ଦେଖମା, ଯେନ୍ଟା ନୂଆ ନୂଆ ଆସିଛେ। ବିହାଘରିଆ ଖାସ୍ ଖାସ୍ କଲେକ୍ସନ, ନୂଆ ନୂଆ ଯେନ୍ଟା ଆମେ ଆସିଛେ। 700ରୁ ଆମର ପାଖେ ଅଛି, ଆମେ 700ରୁ ଷ୍ଟାର୍ଟ କର୍ମା। 700ରୁ ହିଁ ଆରମ୍ଭ କର୍ମା। ସବୁ କଲେକ୍ସନ ମାନେ ଦେଖମା, ଯେନ୍ଟା ନୂଆ ଆସିଛେ ହେଟା ଆମେ ଦେଖାମା। କଲର ଅପସନ ମାନେ ବି ମିଲିଯିବା। ଏଟା ଦେଖୁନ୍, 700ରେ ମିଲବା, ଇତାର ସବୁ କଲର ବି ଆସବା। 700 ଟଙ୍କା। ଆଉ କେତେ 700 ଟଙ୍କାରେ କେତେ ସାଇନିଂ ବି ଆସୁଛେ ଦେଖୁନ୍। କଲର ମାନେ ତାର ସବୁ ଆସିବା, ତାର ସାଇନିଂ ବି ବହୁତ ହି ଆଉଛେ, ମାତ୍ର 700 ଟଙ୍କା। 700 ଟଙ୍କାରେ ମିଲବା। ଏଟା 1000 ଟଙ୍କାରେ ମିଲବା, ଇତାର ବି କଲର ମାନେ ଅଛେ। 1000 ଟଙ୍କାରେ ଦେଖୁନ୍ ଏଟା। ଏଟା ବି 1000 ଟଙ୍କାରେ ଆସବା। ଏଟା 1200ରେ ଆସବା। 1200 ଟଙ୍କାରେ ଆସିବା ଦେଖୁନ୍। କେତେ ବଢ଼ିଆ ଶାଢ଼ୀ। ଆଉ ଏଇଟା ଗୁଟେ ଦେଖୁନ୍, ଇ କଲର କାହିଁ ନା ଦେଖିଥିବେ। 1400ରେ, ହଁ, ଏଇ 1400ରେ ଇତାର ଆଉ ବି କଲର ମାନେ ଅଛେ। 1400 ଟଙ୍କାରେ ଦେଖୁନ୍, ବେବି ପିଙ୍କ ମାଛ ଧଡ଼ି। ମାଛ ଧଡ଼ିରେ ଆଉ ତାର ବ୍ଲାଉଜ ପିସ୍ ବି ଅଛି। ବ୍ଲାଉଜ ପିସ୍ ବି ଆସିବା ଦେଖୁନ୍, ମାତ୍ର 1400 ଟଙ୍କା। ଫାର୍ଷ୍ଟ ଟାଇମ୍ ଆଇଛେ ବେବି ପିଙ୍କରେ, ଯାହାକୁ ବି ଦରକାର ଟିକେ ଜଲଦି ବୁକିଂ କରବେ। ଏଟା ଦେଖୁନ୍। ହିଁ ପିସ୍ ଅଛି ଏଟା ବେବି ପିଙ୍କର। ଏଟା ଦେଖୁନ୍, ବ୍ଲାଉଜ ପିସ୍ ବି ଆସବା। ଆସିବା ମାତ୍ର। ଇ କଲର କମ୍ବିନେସନ କାହିଁ ବି ନା ଦେଖିଥିବେ, ଏଟା ନୂଆ ଆସିଛେ। ନୂଆ ଆସିଛେ। ମାତ୍ର 1400ରେ ମିଲିଯିବା। ମାତ୍ର 1400 ଟଙ୍କାରେ ମିଲିଯିବା। ଏଟା ତାର କଲର ମାନେ ଅଛେ। ଏଟା ମାତ୍ର 1400। ମାତ୍ର 1400 ଟଙ୍କା। ଦେଖୁନ୍, କଲର ଅପସନ ମାନେ ବି ଆଭେଲେବଲ ଅଛେ। ଏଟା ଗୁଟେ ଲାଇଟ ମଠାରେ ଅଛେ, ଏଟା ଗାଢ଼ା ମଠାରେ। ଗାଢ଼ା ମଠାରେ ଅଛେ, ଦେଖୁନ୍, ମାତ୍ର ମାତ୍ର 1400। 1400 ଟଙ୍କାରେ ମିଲିଯିବା। ଏଟା ଆସବା 1700। 1700 ଟଙ୍କା। 1700ରେ ଆସବା। ଆଉ ଇଟା ଯଦି 2000 ଭିତରେ ଯେନ୍ଟା ଅନଲାଇନ ନେଲେ ସିପିଂ 50 ଟଙ୍କା ଲାଗବା। ସିପିଂ 50 ଟଙ୍କା ଏକ୍ସଟ୍ରା ଲାଗିଯିବା। ଦେଖୁନ୍, ମାତ୍ର 1700। ମାତ୍ର 1700 ଟଙ୍କା। ଏତାର ବହୁତ ସାରା କଲର, ବହୁତ ସାରା ଡିଜାଇନ ଆସିଯିବା। ଆଉ ତାର ଯେତ୍କି ହପ୍ତା ଭିଡିଓ ଦେଖାସୁ, ସବୁ ବୁକିଂ ହେଇଯାସି। ମାତ୍ର 1700। ମାତ୍ର 1700 ଟଙ୍କା। କେତେ ସୁନ୍ଦର ଲାଗୁଛେ ଦେଖୁନ୍ ଶାଢ଼ୀ, ମାତ୍ର 1700 ଟଙ୍କାରେ ଦେଖୁନ୍ ଆପଣମାନେ ପାଇଯିବେ। କେତେ ବଢ଼ିଆ ଲାଗୁଛେ ଦେଖୁନ୍, ଆପଣମାନେ ନେଇ ପାରବେ। କପଡ଼ା ବି ବହୁତ ବଢ଼ିଆ ଅଛେ। ଲମ୍ବା ଚଉଡ଼ା ବି ବହୁତ ବଢ଼ିଆ ଅଛେ। ମାତ୍ର 1700ରେ ପାଇଯିବେ। ମାତ୍ର 1700 ଟଙ୍କାରେ ଏଟା ପାଇଯିବେ। ଦେଖୁନ୍, କେତେ ସୁନ୍ଦର ଲାଗୁଛେ କପଡ଼ା କ୍ୱାଲିଟି। ଡିଜାଇନ ମାନେ ବି ବଢ଼ିଆ ଲାଗୁଛେ, କଲର ଟିକେ ଟିକେ ଖାଲି ଅଲଗା ଅଛେ। ବାକି ସେମ୍ ପ୍ରାଇସ୍, ସେମ୍ କପଡ଼ା, ମାତ୍ର 1700। ମାତ୍ର 1700 ଟଙ୍କାରେ ଦେଖୁନ୍ ଆପଣ ପାଇଯିବେ ଏଟା। ତାରପରେ ଦେଖୁନ୍ ଗ୍ରୀନ, କଲର ଟାଇପ୍‌ର ଅଛେ। ଏଟା ଦେଖୁନ୍, 1700 ଟଙ୍କାରେ ଦେଖୁନ୍, ଆପଣମାନେ ପାଇଯିବେ। ମାତ୍ର 1700। ବହୁତ ସୁନ୍ଦର ଲାଗୁଛେ ଦେଖୁନ୍, ମାତ୍ର 1700 ଟଙ୍କା। ଜବରଦସ୍ତ କଲେକ୍ସନ୍, ମାତ୍ର 1700 ଟଙ୍କାରେ ଆପଣମାନେ ନେଇପାରବେ। ମାତ୍ର 1700। ବିଚିତ୍ରା ହ୍ୟାଣ୍ଡଲୁମ୍ ସମ୍ବଲପୁର ବଡ଼ ବଜାରରୁ 1700 ଟଙ୍କା ଲେଖା। ଦେଖୁନ୍, କେତେ ସୁନ୍ଦର ସୁନ୍ଦର କଲେକ୍ସନ୍। ଇଟା ହାଫ୍ ହାଫ୍‌ରେ ଅଛେ। ଇଟା ବି ମାତ୍ର 1700। ଯେନ୍ଟା ନେବେ ଦେଖୁନ୍, ମାତ୍ର 1700 ଟଙ୍କା। ଦେଖୁନ୍, କେତେ ସାରା ଅଛେ। କେତେ ସାରା କଲର, କେତେ ସାରା ଭେରାଇଟି, ଆପଣଙ୍କୁ ଖାଲି ଆଇଡିଆ ନାଇଁ। ବେପାରୀ ମାନେ ବି ଯଦି ନେବେ ବେଲେ, ବେପାରୀ ମାନଙ୍କୁ ଯେତେଟା ନେଲେ ବି ଆମେ ଦେମୁ। ବେପାରୀ ରେଟ୍ ଲାଗିଯିବା ତାହାକୁ ଏକ୍ସଟ୍ରା। ବେପାରୀ ମାନେ ଯେନ୍ ମାନେ ନେବାର୍ ଲାଗି ଚାହୁଁଛନ୍, ବେପାର କରୁଛନ୍ ସମ୍ବଲପୁର ଶାଢ଼ୀର କି ଦୁକାନ ଅଛେ, ଆପଣମାନେ ତାଙ୍କନୁ ବେପାରୀ ରେଟ୍‌ରେ ନେଇ ପାରବେ, ଆରାମସେ 2 ପଇସା ଲାଭେ ବିକି ପାରବେ। 1700 ଟଙ୍କା ଇ ଶାଢ଼ୀ ମାନେ ବେପାରୀ ମାନଙ୍କର ଲାଗି ଅଲଗା। ଦେଖୁନ୍, 1700 ଟଙ୍କା ଲେଖା। ଦେଖୁନ୍, ଯେନ୍ଟା ପସନ୍ଦ ଆଉଛେ, ସ୍କ୍ରିନଶଟ ପଠାଉନ୍, ଅନଲାଇନ ଅର୍ଡର କରୁନ୍। ଇଟା ଦେଖୁନ୍, ପ୍ଲେନ୍ ଆସବା ବଡିଟା, ଆର୍ ଧଡ଼ିରେ ସପ୍ଟା ଆସବା। ଧଡ଼ି ସପ୍ଟା। ଇଟା ମାତ୍ର 1800 ମିଲିଯିବା। ମାତ୍ର 1800 ଟଙ୍କାରେ ମିଲିଯିବା। ଦେଖୁନ୍, ସପ୍ଟା ବି କେତେ ସଫା କାମ ହେଇଛେ। ମାତ୍ର 1800। ମାତ୍ର 1800 ଟଙ୍କା ଲେଖା ଦେଖୁନ୍। ଇଟା ବି 1800ରେ ଆସବା। ମାତ୍ର 1800ରେ ମିଲିଯିବା ଇଟା। ମାନେ କଲର ମାନେ ଟିକେ ଟିକେ ଖାଲି ଅଲଗା ଅଛେ। ପୁରା ସାଇନିଂ କଲର ମାନେ ବି ଅଛେ। ମାତ୍ର 1800ରେ ଦେଖୁନ୍ କେତେ ବଢ଼ିଆ ଲାଗୁଛେ। ଇଟା ବି ସାଇନିଂ ଆସୁଛେ, ଏଇ ବ୍ଲୁ କଲରଟା ବି ସାଇନିଂ ଆସୁଛେ। ମାତ୍ର 1800। ମାତ୍ର 1800। ବହୁତ ହି ସୁନ୍ଦର ଲାଗବା ଦେଖୁନ୍, ମାତ୍ର 1800 ଟଙ୍କାରେ ଆପଣମାନେ ନେଇପାରବେ। ମାତ୍ର 1800। ବହୁତ ସୁନ୍ଦର ଲାଗୁଛେ ଦେଖୁନ୍, 1800 ଟଙ୍କା। ଇଟା ଦେଖୁନ୍, ଇଟା ମେରୁନ୍ କଲର ହେ, ଇଟା ଆସବା 1900ରେ ଆସବା। 1900 ଟଙ୍କାରେ। ଦେଖୁନ୍, ତାର ବି କଲର ମାନେ। ମାତ୍ର 1900ରେ ମିଲିଯିବା ଇଟା। ମିଲିଯିବା ଦେଖୁନ୍, 1900 ଟଙ୍କାରେ। ଇଟା 2000ରେ ଆସବା। ଇଟା 2000 ଟଙ୍କାରେ ଦେଖୁନ୍, ସ୍କର୍ଟ ବର୍ଡରରେ ଅଛେ, 2000 ଟଙ୍କା। ଇଟା 2000ରେ ଆସବା। 2000। ମାତ୍ର 2000ରେ ମିଲିଯିବା। ମିଲିଯିବା ଦେଖୁନ୍। ଇହାଦେ ଆମେ 3000 ଭିତରେ କେନ୍ତା କେନ୍ତା କଲେକ୍ସନ୍ ଅଛେ ଦେଖମା। ସପ୍ଟାର ଡିଜାଇନ ଅଛେ ଟାଇପର ଦେଖୁନ୍। ଇଟା ମେହେନ୍ଦି କଲରର କମ୍ବିନେସନ୍ ଅଛେ, ବହୁତ ବଢ଼ିଆ ଲାଗୁଛେ। ଏଟା ଦେଖୁନ୍, ଇଟା ଆସବା ମାତ୍ର 3200ରେ ଆସବା। ମାତ୍ର 3200 ଟଙ୍କାରେ ଆସିଯିବା ଦେଖୁନ୍ ଏଟା। ଇଟା ସପ୍ଟା ଡିଜାଇନ ବି ଆସି ଯାଉଛେ ତଲେ ଉପରେ। ଏଟା ଦେଖୁନ୍ ଆଁଚଲ। ଇଟା ଆସବା 3200ରେ ଆସବା। ଏଟା ଦେଖୁନ୍, 3200 ଟଙ୍କାରେ ଆସିଯିବା। ଇଟା ଡବଲ ବର୍ଡର ଆସବା। ଏ ଦେଖୁନ୍ ଆଁଚଲ। ଇଟା ଆସବା ମାତ୍ର 2800ରେ ଆସବା। ମାତ୍ର 2800 ଟଙ୍କାରେ। ଏଟା ଗୁଟେ ରାମା ଗ୍ରୀନରେ ମିଲନ ସପ୍ଟା ଅଛେ, ବ୍ଲୁ କଲରର କମ୍ବିନେସନ୍ ଅଛେ। ଏ ଦେଖୁନ୍ ଆଁଚଲ। ଇଟା ଆସିଯିବା ମାତ୍ର 2900ରେ ଆସିଯିବା। ମାତ୍ର 2900 ଟଙ୍କାରେ। ଇଟା ଗୁଟେ ମିଲନ ସପ୍ଟା ରାମା ଗ୍ରୀନ କଲରରେ ଅଛେ। ଇଟା ବି ମାତ୍ର 2700ରେ ଆସିଯିବା। ବହୁତ ବଢ଼ିଆ ଅଛି ଦେଖୁନ୍, ମାତ୍ର 2700 ଟଙ୍କାରେ। ଇଟା ବି ଦେଖୁନ୍, ତଲେ ଉପରେ ମୟୂର ଆସବା, ମଝିରେ ସପ୍ଟା ଆସବା। ଏଟା ଦେଖୁନ୍ ଆଁଚଲ। ଇଟା ଆସବା 3100ରେ ଆସବା। ମାତ୍ର 3100 ଟଙ୍କାରେ ଦେଖୁନ୍ ଆପଣମାନେ। ଆଉ ଆମେ ଯେନ୍ଟା ବି ଦେଖଉଛୁଁ, ତାର ଯୁଡ଼ା ଯୁଡ଼ା ବି ପାଇଯିବେ। ଯଦି ବିହାଘରିଆ ଯଦି ନେବେ କି ବରୁରେ ନେବେ, କି ଆଉ ବି ଘରେ ୟୁଜ୍ କରବା ଲାଗି ବି ନେବେ ବେଲେ, ଯୁଡ଼ା ଯୁଡ଼ା। ଯୁଡ଼ା ଯୁଡ଼ା ବି ମିଲିଯିବା। ମାତ୍ର ଇଟା ଆସିଯିବା 3100ରେ ଆସିଯିବା। 3100 ଟଙ୍କାରେ ଦେଖୁନ୍ କେତେ ସୁନ୍ଦର ଲାଗୁଛେ। ତାରପରେ ଦେଖମା, ଦେଖୁନ୍ ଆଁଚଲ, ଏଟା ହେଲା ପୁରା ବଡିଟା ଦେଖୁନ୍। ଇଟା ଆସିଯିବା ମାତ୍ର 2800ରେ ଆସିଯିବା। ମାତ୍ର 2800 ଟଙ୍କାରେ। ତାରପରେ ଦେଖୁନ୍ ଏଟା, ଏଟା ଦେଖୁନ୍ ଆଁଚଲ। ଇଟା ଆସିଯିବା ମାତ୍ର 3000ରେ ଆସିଯିବା। ଦେଖୁନ୍ କେତେ ସୁନ୍ଦର ଶାଢ଼ୀ ଦେଖୁନ୍, ମାତ୍ର 3000 ଟଙ୍କାରେ। ଇଟା ଗୁଟେ ଦେଖୁନ୍, ସପ୍ଟା ଡିଜାଇନ ଆସବା ବଡି ସାରା। ଆଉ ରାମା ଗ୍ରୀନ କଲରରେ ବ୍ଲୁ କଲରର କମ୍ବିନେସନ୍ ଅଛେ। ଦେଖଲେ ଆଁଚଲ, ଏଟା ଦେଖୁନ୍ କେତେ ବଢ଼ିଆ ଲାଗୁଛେ। ଇଟା ଆସିଯିବା ମାତ୍ର 2800ରେ ଆସିଯିବା। ବହୁତ ବଢ଼ିଆ ଅଛି ଦେଖୁନ୍, ମାତ୍ର 2800 ଟଙ୍କାରେ। ଇଟା ତଲେ ଉପରେ ମୟୂର ଆସବା। ଇଟା ଆସିଯିବା ମାତ୍ର 2800ରେ ଆସିଯିବା। ଏଟା ଦେଖୁନ୍, ମାତ୍ର 2800 ଟଙ୍କା। ଇଟା ତାର ଆର୍ ଗୁଟେ କଲର ଅଛେ। ଇଟା ପର୍ପଲ କଲର ଥିଲା, ଇଟା ଅରେଞ୍ଜ କଲର ଅଛେ। ଇଟା ବି ଆସିଯିବା ମାତ୍ର 2800ରେ ଆସିଯିବା। ବହୁତ ସୁନ୍ଦର ଅଛି ଦେଖୁନ୍, 2800 ଟଙ୍କା ଶାଢ଼ୀ ଦେଖୁନ୍ କେତେ ବଢ଼ିଆ ଲାଗୁଛେ, ବଡ଼ ଶାଢ଼ୀ ଲେଖା ଲାଗୁଛେ। ଇଟା ବି ଆର୍ ଗୁଟେ କଲର ଅଛେ, ଇଟା ପିଙ୍କ କଲରରେ ବ୍ଲୁ କଲର କମ୍ବିନେସନ୍ ଅଛେ। ଇଟା ବି ଆସିଯିବା ମାତ୍ର 2800ରେ ଆସିଯିବା। ମାତ୍ର 2800 ଟଙ୍କାରେ। ସ୍ପିଡରେ ତ ଦେଖେଇ ଦଉଛେଁ ନାନୀ, ଆପଣମାନେ ପୁରା ଫଟୋ ମାଗଲେ ବି ଆପଣଙ୍କୁ ପୁରା ଫଟୋ ସାଙ୍ଗେ ସାଙ୍ଗେ ମିଲିଯିବା। ମିଲିଯିବା। ଯେନ୍ମାନେ ଅନଲାଇନ ମଗାବେ। ଏ ଦେଖୁନ୍ ଆଁଚଲ। ଇଟା ଡବଲ ବର୍ଡରରେ। ଆଉ ବଡି ଦେଖୁନ୍, ଡବଲ ବର୍ଡରରେ ଅଛେ। ଇଟା ଆସିଯିବା ମାତ୍ର 2900ରେ ଆସିଯିବା। ମାତ୍ର 2900 ଟଙ୍କାରେ। ଇଟା ଗୁଟେ ଦେଖୁନ୍, ଇଟା ବହୁତେ ବୁକିଂ ହେସି। ଏଟା ତଲେ ଉପରେ ହରିଣ ଆସବା। ଏଟା ଆସବା ମାତ୍ର 2800ରେ ଆସବା। 2800 ଟଙ୍କାରେ ଆସିଯିବା, ଦେଖୁନ୍ ଏଟା। ତାରପରେ? ଏଟା ବି ମିଲନ ସପ୍ଟାରେ ଆସବା, ପିଙ୍କରେ ବ୍ଲୁ କଲର। ଏଟା ଆସବା ମାତ୍ର 2700ରେ ଆସବା। ମାତ୍ର 2700 ଟଙ୍କାରେ। ଆପଣମାନେ ଦେଖୁଛନ୍ ବିଚିତ୍ରା ହ୍ୟାଣ୍ଡଲୁମ୍ ସମ୍ବଲପୁରରୁ ଏକ୍ସକ୍ଲୁସିଭ ସମ୍ବଲପୁରୀ ଶାଢ଼ୀ, କ୍ୱାଲିଟି ବାଲା କଲେକ୍ସନ। ତାରପରେ ଦେଖମା। ଦେଖୁନ୍, ଇଟା ତ ବହୁତଟେ ଆମେ ବୁକିଂ ହେସି, ବହୁତଟେ ବିକସୁଁ। ଇତାର ଦେଖୁନ୍ କାମ କେନ୍ତା ହେଇଛେ। ଗ୍ରୀନ କଲରରେ ଫିର ଆଇଛେ। ହଁ, ଗ୍ରୀନ କଲରରେ। ଆଞ୍ଚଲ। ଆଉ ତାର ବ୍ଲାଉଜ ପିସ୍ ବି ଆସବା। ବ୍ଲାଉଜ ପିସ୍ ବି ଅଛି। ବଡି ବି ଦେଖୁନ୍, ସପ୍ଟା ଡିଜାଇନ ଥାଇକରି ପାଟ ଧଡ଼ି ଅଛେ, ଦାମ କାଣା ଆସବା? ଇଟା ମାତ୍ର 2800ରେ ମିଲିଯିବା। ବିଶ୍ୱାସ ନାଇଁ ଲାଗେ, ଦେଖୁନ୍, ମାତ୍ର 2800 ଟଙ୍କାରେ କେନ୍ତା କ୍ୱାଲିଟିର ଶାଢ଼ୀ। ଇତାର କଲର ଦେଖୁନ୍, ବ୍ଲୁ। ତାର କଲର ମାନେ ଅଛେ। ବ୍ଲୁ ଆଉ ପର୍ପଲରେ ଦେଖୁନ୍, ମାତ୍ର 2800 ଟଙ୍କାରେ, କି କହେଲେ ବି ବିଶ୍ୱାସ ନାଇଁ କରନ୍, ଏନ୍ତା ଶାଢ଼ୀ ବି ମିଲୁଛେ ବୋଲି। ଦେଖୁନ୍ ଆଞ୍ଚଲ। ମାତ୍ର 2800ରେ ବ୍ଲାଉଜ ପିସ୍ ଥାଇକରି, ବ୍ଲାଉଜରେ ୱାର୍କ ବି ଅଛି। ବ୍ଲାଉଜ ପିସ୍ ୱାର୍କ ଅଛି ଫିର। ହଁ, ମାତ୍ର 2800ରେ ମିଲିଯିବା। ମାତ୍ର 2800 ଟଙ୍କାରେ ଦେଖୁନ୍, ବିଶ୍ୱାସ ନାଇଁ ଲାଗେ। ଏତେ ଶସ୍ତା ଦାମରେ ବିଚିତ୍ରା। ଆର୍ କେତେ ସାଇନିଂ ବି ଆସୁଛେ ଦେଖୁନ୍। ମାତ୍ର 2800ରେ ପୁରା ପାଟ ବାଗି ସାଇନିଂ ବି ଆସୁଛେ, ଆର୍ ବର୍ଡରଟା ବି ପାଟ ବର୍ଡର। କାହିଁ ଖୋଜି ଆସୁନ୍, ଏତ୍କି ଶସ୍ତାରେ କାହିଁ ନା ପାନ୍। ବିଚିତ୍ରା ହ୍ୟାଣ୍ଡଲୁମ୍ ଗୁଟେ ଏନ୍ତା ଦୁକାନ, ସମ୍ବଲପୁରର ସବୁ ଜାଗାନୁ ଶସ୍ତା ଦାମରେ ମିଲୁଥିବା ସମ୍ବଲପୁରୀ ଶାଢ଼ୀ ଦୁକାନ। ତାରପରେ ଦେଖମା। ଇଟା ଗୁଟେ ମାଛ ବର୍ଡର ଆସବା। ମାଛ ବର୍ଡରରେ ଅଛେ। ହଁ, ଇଟା ଆସବା ମାତ୍ର 2800ରେ ଆସବା। ଇଟା ବି ଦେଖୁନ୍, ମାଛ ବର୍ଡରରେ ବି 2800 ଟଙ୍କା। ଏଥି ବି ବ୍ଲାଉଜ ପିସ୍ ଆସିଯିବା କେତେ ସାରା। ସବୁଥି ବ୍ଲାଉଜ ପିସ୍ ମାନେ ବି ଅଛେ। କେତେ ସାରା କମ୍ବିନେସନ, କେତେ ସାରା ଡିଜାଇନରେ। ଏଇଟା ଗୋଟେ ଦେଖୁନ୍, ଏଇଟା ଗୋଟେ କଲର ଅଛେ। ଏଇଟା ବି ମାତ୍ର 2800ରେ ମିଳିଯିବା। ଏଇଟା ମାଛ ବର୍ଡର। ମାଛ ବର୍ଡର ଦେଖୁନ୍, ଏଇଟା ବି ମାତ୍ର 2800 ଟଙ୍କାରେ ମିଳିଯିବା। ତାରପରେ ଦେଖମା। ପେପର ବର୍ଡର। ଏ ଦେଖିଲେ ଆଞ୍ଚଲ। ଏଥିରେ ବି ବ୍ଲାଉଜ ପିସ୍ ଅଛେ। ବ୍ଲାଉଜ ପିସ୍ ଆସିଯିବା। ମାତ୍ର 3100ରେ ମିଳିଯିବା। 3100 ଟଙ୍କାରେ ମିଳିଯିବା। ଏଇଟା ଗୋଟେ ଲାଇଟ୍ କଲରରେ ବ୍ଲୁ କଲରର କମ୍ବିନେସନ ଅଛି। ବର୍ଡରରେ ଅଛେ। ଏ ଦେଖୁନ୍ ଆଞ୍ଚଲ। ସବୁଥିରେ ବ୍ଲାଉଜ ପିସ୍ ମାନେ ବି ଆସିଯିବା। ଏଇଟା ଆସିଯିବା, 3800ରେ ଆସିଯିବା। ମାତ୍ର 3800 ଟଙ୍କାରେ ଦେଖୁନ୍, ଆପଣମାନେ ନେଇ ପାରବେ। ଏଇଟା ଲାଇଟ୍ କଲର ଦେଖୁନ୍, ତଲେ ଉପରେ ସପ୍ଟା ବି ଆସବା। ଆର୍ କ୍ରସ୍ ଧଡ଼ିରେ ଅଛେ। ହଁ, ବ୍ଲାଉଜ ପିସ୍ ବି ଆସିଯିବା। ଏ ଦେଖୁନ୍ ଆଞ୍ଚଲ। ଏଇଟା ଆସବା, 3800ରେ ଆସବା। ମାତ୍ର 3800 ଟଙ୍କାରେ ଦେଖୁନ୍, ଆପଣମାନେ ନେଇ ପାରବେ ଏଇଟା। ବହୁତ ହି ସୁନ୍ଦର କଲେକ୍ସନ ଦେଖୁନ୍, ପେପର ବର୍ଡର ଅଛେ, କ୍ରସ୍ ଧଡ଼ିରେ ଅଛେ। ତାରପରେ ଦେଖୁନ୍, ପେପର ବର୍ଡର ଦେଖୁନ୍, ହାଇ କ୍ୱାଲିଟି ବାଲା ଶାଢ଼ୀ, ବହୁତ ହି ସୁନ୍ଦର ଦିଶୁଛେ। ଦେଖୁନ୍, ଏଇଟା 4500 ଉପରେ ହେଇଥିବା ଯେନ୍ତା ଦିଶୁଛେ। ଏଇଟା ମାତ୍ର 3800ରେ ମିଲିଯିବା। ମାତ୍ର? ମାତ୍ର 3800ରେ ବ୍ଲାଉଜ ପିସ୍ ଥାଇକିରି ମିଲିଯିବା। ଦେଖୁନ୍, କେତେ ସୁନ୍ଦର ଶାଢ଼ୀ ଦେଖୁନ୍, ସମ୍ବଲପୁରର ଶସ୍ତା ଦାମରେ ମିଲୁଥିବା ସମ୍ବଲପୁରୀ ଶାଢ଼ୀ ଦୁକାନରୁ ଦେଖୁନ୍, ମାତ୍ର 3800 ଟଙ୍କା ଦେଖୁନ୍, ଆପଣମାନେ ନେଇ ପାରବେ। ଏଇଟା ତାର ଆର୍ ଗୁଟେ କଲର ଅଛେ। ଏଇଟା 4500, 5000 ବେଲେ ବି ଲୋକ୍ ଆରାମସେ ନେବେ, ହେତ୍କି କ୍ୱାଲିଟିର ଶାଢ଼ୀ ଏଇଟା। ଏଇଟା ବି ମାତ୍ର 3800ରେ ମିଲିଯିବା। ଦେଖୁନ୍, ମାତ୍ର 3800 ଟଙ୍କା ଦେଖୁନ୍, ଆପଣମାନେ ନେଇ ପାରବେ। ଏଇଟା ଦେଖୁନ୍, ବିହାଘରିଆ ନେଲେ ବଢ଼ିଆ ଲାଗବା ଏଇଟା। ସପ୍ଟା ବାଲା ଶାଢ଼ୀ। ସପ୍ଟା ବାଲା ଶାଢ଼ୀ ଅଛେ। ଏଇ ଦେଖୁନ୍ ଆଞ୍ଚଲ। ଆଉ ଦେଖୁନ୍, ହେନ୍ତା ସପ୍ଟାରେ ବ୍ଲାଉଜ ପିସ୍ ନା ଅଛେ, ଏଥିରେ ବ୍ଲାଉଜ ପିସ୍ ବି ବ୍ଲାଉଜ ପିସ୍ ବି ଆସିଯିବା। ଏଇଟା ଆସବା, 4200ରେ ଆସବା। ମାତ୍ର 4200 ଟଙ୍କାରେ ଦେଖୁନ୍, ଆପଣମାନେ ନେଇ ପାରବେ। ବର୍ଡରଟା ବି ପାଟ ବର୍ଡର। ଆଉ ଇତାର ବର୍ଡର ଦେଖୁନ୍, ପୁରା ୟୁନିକ୍ ଅଛେ, ଷ୍ଟାର ବର୍ଡର ଅଛେ। ଷ୍ଟାର ବର୍ଡର ଅଛେ, ଦେଖୁନ୍, ବହୁତ ବଢ଼ିଆ ଲାଗୁଛେ। ଏଥିରେ ବ୍ଲାଉଜ ପିସ୍ ନାଇଁ ନ। ଏଇଟା ଦେଖୁନ୍ ଆଞ୍ଚଲ, ଏଥି ବ୍ଲାଉଜ ପିସ୍ ନା ଆସେ। ଏଇଟା ସେ ସଚିପର ଶାଢ଼ୀ ହେ। ଆଉ ବଡିଟା ଦେଖୁନ୍, ସଚିପଟ ଶାଢ଼ୀ। ଏଇଟା ମାତ୍ର 3200ରେ ମିଲିଯିବା। ମାତ୍ର 3200 ଟଙ୍କାରେ ଆପଣମାନେ ନେଇ ପାରବେ ସଚିପଟ ଶାଢ଼ୀ। କୋଣାର୍କ ମନ୍ଦିର, କୋଣାର୍କ ଡିଜାଇନରେ ଅଛେ, ଡବଲ ବର୍ଡର। ବ୍ଲାଉଜ ପିସ୍ ବି ଆସିଯିବା। ଏଇଟା ଦେଖୁନ୍ ଆଞ୍ଚଲ। ଚକର ଡିଜାଇନରେ ଆଞ୍ଚଲ ଅଛେ। ଏଇଟା ମାତ୍ର 6000ରେ ମିଲିଯିବା। ଦେଖୁନ୍, କେତେ ସୁନ୍ଦର ଶାଢ଼ୀ ଦେଖୁନ୍, ମାତ୍ର 6000 ଟଙ୍କାରେ ଦେଖୁନ୍, ଆପଣମାନେ ନେଇ ପାରବେ। ଏଇଟା ତାର ଆର୍ ଗୁଟେ ଡିଜାଇନ ଅଛେ। ଏଇଟା ଦେଖୁନ୍ ଆଞ୍ଚଲ। ସେମ୍ ଡିଜାଇନ ଅଛେ, ଖାଲି କଲର ଅଲଗା। ଏଇଟା ବି ମାତ୍ର 6000ରେ ମିଲିଯିବା। ମାତ୍ର 6000 ଟଙ୍କା ଦେଖୁନ୍, ପର୍ପଲ କଲରରେ ଅଛେ, ଧଡ଼ି ଆଞ୍ଚଲ ଆଉ ବଡି ଦେଖୁନ୍, ଯେନ୍ତା ପ୍ରକାରରେ ଅଛେ। ଏଇଟା ଗୁଟେ ସପ୍ଟା ଡିଜାଇନରେ ଅଛେ, ପେପର ବର୍ଡର। ପେପର ବର୍ଡରରେ ସପ୍ଟା। ହଁ, ଏଥିରେ ବ୍ଲାଉଜ ପିସ୍ ନାଇଁ ନ। ନାଇଁ ନ, ଦେଖୁନ୍, ଏଇଟା ଦେଖୁନ୍ ଆଞ୍ଚଲ। ଏଇଟା ଆସିଯିବା, 4200ରେ ଆସିଯିବା। ଦେଖୁନ୍, ମାତ୍ର 4200 ଟଙ୍କା। ଡ୍ରେସ୍ ବନାମି ବେଲେ ବି ଚଲବା। ଚଲବା, ଦେଖୁନ୍, କେତେ ସୁନ୍ଦର ଦିଶୁଛେ, ଦେଖୁନ୍, 4200 ଟଙ୍କାରେ ଦେଖୁନ୍, ସପ୍ଟା ବାଲା ଶାଢ଼ୀ ଫିର। ତାରପରେ ଦେଖମା। ଏଟା ଟେରାକୋଟାରେ ଅଛେ, ଲାଇଟ୍ କଲର। ଆଞ୍ଚଲ ବି ଟେରାକୋଟା ହେଇଛେ। ଇଟା ଆସବା, 3200ରେ ଆସବା। ମାତ୍ର 3200 ଟଙ୍କାରେ ଦେଖୁନ୍, ଆପଣମାନେ ନେଇ ପାରବେ। ଇଟା ଆସବା, ବ୍ଲୁରେ ବ୍ଲାକ୍ କଲରର କମ୍ବିନେସନ ଅଛେ। ଟେରାକୋଟାର ଡିଜାଇନ ଅଛେ, ଦେଖୁନ୍ ନା। ଡିଜାଇନର ସେଲିବ୍ରିଟି ମଡେଲ ମାନ ପିନ୍ଧା ଶାଢ଼ୀ ଏଟା ଦେଖୁନ୍ ଆଞ୍ଚଲ। ବହୁତ ବଢ଼ିଆ ଲାଗୁଛେ ଆଞ୍ଚଲଟା। ଆଉ ବଡି ଦେଖୁନ୍। ଏଟା ଆସବା ମାତ୍ର 4200ରେ ଆସବା। ମାତ୍ର 4200 ଟଙ୍କାରେ ଦେଖୁନ୍ ଆପଣ ନେଇ ପାରବେ। ଏଟା ତଲେ ଚଉଡ଼ା ଆସବା, ଉପରେ ସିଙ୍ଗଲ ବର୍ଡର ଆସବା। ଆଞ୍ଚଲ ବି ବହୁତ ବଢ଼ିଆ ଲାଗୁଛେ। ଏଟା ଆସବା 3800ରେ ଆସବା। ଦେଖୁନ୍ କେତେ ସୁନ୍ଦର ଶାଢ଼ୀ ଦେଖୁନ୍, ମାତ୍ର 3800 ଟଙ୍କା। ଏଟା ବକ୍ସ ଡିଜାଇନରେ ହେଇଛେ, ପେପର ବର୍ଡର। ଏଟା ତାର ରାମା ଗ୍ରୀନ କଲର ଆସବା। ଆର୍ ଗୁଟେ ରାମା ଗ୍ରୀନ। ଏଟା ହାତୀ ଅଛେ ଦେଖୁନ୍, ଆଉ ତାର ଆଞ୍ଚଲ ବି କଲସ ଆଉ ହାତୀ ଅଛେ। ଏଟା ବି ମାତ୍ର 3800ରେ ମିଲିଯିବା। ମାତ୍ର 3800 ଟଙ୍କାରେ ମିଲିଯିବା। ଦେଖୁନ୍ କେତେ ସୁନ୍ଦର ଲାଗୁଛେ କଲେକ୍ସନଟା। କମ୍ କମ୍ ଦାମରେ ବହୁତ ସାରା କଲେକ୍ସନ ଅଛେ, ଯଦି ଦୁକାନକେ ଆସଲେ ଆଉ ବି କଲେକ୍ସନ ଦେଖି ପାରବେ, ଆଉ ନିଜେ ନେଇ ବି ପାରବେ। ନେଇ ପାରବେ। ବଢ଼ିଆ ରେଟରେ ବି ଦିଆଯିବା। ମାତ୍ର 3600ରେ ଏଇଟା ମିଲିଯିବା। ବ୍ଲାଉଜ ପିସ୍ ବି ଅଛି। ବ୍ଲାଉଜ ପିସ୍ ଥାଇକି ଦେଖୁନ୍ 3600 ଟଙ୍କାରେ ଦେଖୁନ୍ କେତେ ସୁନ୍ଦର ଶାଢ଼ୀ ଆପଣଙ୍କୁ ମିଲି ଯାଉଛେ କେତେ କମ୍ ଦାମରେ। ତାରପରେ ଦେଖୁନ୍, ଏଟା ଦେଖୁନ୍ ଆଞ୍ଚଲ। ଏଟା ବି ଆସିଯିବା, 3600ରେ ଆସିଯିବା। ମାତ୍ର 3600 ଟଙ୍କାରେ ଦେଖୁନ୍ ଆପଣଙ୍କୁ ମିଲିଯିବା ଏଟା। ତାରପରେ ଦେଖୁନ୍ ଧଡ଼ିରେ ସପ୍ତା ଅଛି ତଲେ ଉପରେ। ସପ୍ତା ବି ଆସବା, ବ୍ଲାଉଜ ପିସ୍ ବି ଆସବା। ଏ ଦେଖୁନ୍ ଆଞ୍ଚଲ। ଏଟା ଆସବା ମାତ୍ର 5000ରେ ଆସବା। ଆଉ ବଡି ଦେଖୁନ୍। ଦେଖୁନ୍, ଷ୍ଟାର ଡିଜାଇନରେ ଅଛେ ବଡି ସାରା। ମାତ୍ର 5000 ଟଙ୍କା ଦେଖୁନ୍। ଏଟା ତାର ଆର୍ ଗୁଟେ ଡିଜାଇନ ଅଛେ। ହେଇ ଟାଇପର କଲେକ୍ସନ, ତାର ଡିଜାଇନ ପ୍ୟାଟର୍ନ ଟିକେ ଅଲଗା ଅଛେ। ଅଲଗା ଅଛେ। ସାଇନିଂ ବି ଟିକେ ଅଧିକା ଆଉଛେ। ହଁ, ଏଟା ବି ହେଇ 5000ରେ ମିଲିଯିବା। ଦେଖୁନ୍ କେତେ ସୁନ୍ଦର ଶାଢ଼ୀ ଦେଖୁନ୍, ସପ୍ତା ଥାଇକରି ମାତ୍ର 5000 ଟଙ୍କା ୱିଥ୍ ବ୍ଲାଉଜ ପିସ୍ ଦେଖୁନ୍ ଆପଣମାନେ ନେଇ ପାରବେ। ବହୁତ ସୁନ୍ଦର ସୁନ୍ଦର କଲେକ୍ସନ ଦେଖୁନ୍, ସବୁ ନୂଆ ନୂଆ ଆସିଯାଇଛେ ବିହାଘର ସିଜନ ସ୍ପେଶାଲ। ଆପଣମାନେ ଏଟା ସବୁ ଏଇ ଡିଜାଇନ ମାନେ କମ୍ କମ୍ ଦାମରେ ଦେଖୁନ୍, ବଢ଼ିଆ ବଢ଼ିଆ କଲେକ୍ସନ ମାନେ, ଜଲଦି ଗଲା ଟିକେ ଅର୍ଡର କରବେ। ଦେଖୁନ୍ ଆଞ୍ଚଲ। ଆଞ୍ଚଲ ପୁରା ପାଟ ଶାଢ଼ୀ ବାଗି ଅଛେ। ଏଟା ଆସବା 4900ରେ ଆସବା। ମାତ୍ର 4900 ଟଙ୍କାରେ ଦେଖୁନ୍ ଆପଣମାନେ ନେଇ ପାରବେ। ତାପରେ ଦେଖମା। ବର୍ଡର ବି ପାଟ ବର୍ଡର ହେ। ଏଟା ବି 4900ରେ ମିଲିଯିବା। ଏଟା ବି ଦେଖୁନ୍ ମାତ୍ର 4900ରେ ମିଲିଯିବା। ଦେଖୁନ୍ ଆଞ୍ଚଲ। ଆର୍ ବଡି ଦେଖୁନ୍ ଟେରାକୋଟା ଡିଜାଇନରେ ଅଛେ। ମାତ୍ର 4900ରେ ମିଲିଯିବା। ମାତ୍ର 4900 ଟଙ୍କାରେ ଦେଖୁନ୍ ଆପଣଙ୍କୁ ମିଲିଯିବା। ସବୁ ସାଇନିଂ ବି ଆସୁଛେ। ଏଟା ଗୁଟେ ବି ସାଇନିଂ କଲର ଅଛେ। ଏ ଦେଖୁନ୍ ଆଞ୍ଚଲ। ଆଞ୍ଚଲ ବି ପୁରା ସାଇନିଂ ଆସୁଛେ, ବ୍ଲାଉଜ ପିସ୍ ବି ଅଛେ। ଆଉ ବଡି। ଏଟା ମିଲିଯିବା ମାତ୍ର 4800ରେ ମିଲିଯିବା। ଦେଖୁନ୍ କେତେ ସୁନ୍ଦର ଶାଢ଼ୀ ଦେଖୁନ୍, 4800 ଟଙ୍କାରେ ମିଲିଯିବା। ଏଟା ଦେଖୁନ୍, ଟ୍ରିପଲ ସପ୍ତା ଅଛେ। ବାନ୍ଧରେ। ବାନ୍ଧରେ। ଏଇ ତାର ବ୍ଲାଉଜ ପିସ୍ ବି ଅଛେ। ଆଞ୍ଚଲ, ଏଟା ବ୍ଲାଉଜ ପିସ୍ ବି ଆସିଯିବା। ଏଟା ଆସିଯିବା, 4800ରେ ଆସିଯିବା। ଦେଖୁନ୍, ମାତ୍ର 4800 ଟଙ୍କା ଦେଖୁନ୍, ଟ୍ରିପଲ ସପ୍ତା ଷ୍ଟାର ବାଲା ଶାଢ଼ୀ ଦେଖୁନ୍। ଆପଣମାନଙ୍କୁ ହୋଲସେଲନୁ ବି ଶସ୍ତା ଦାମରେ ମିଲୁଛେ ସମ୍ବଲପୁରୀ ଶାଢ଼ୀ। ଏଟା ଡବଲ ବର୍ଡର, ବର୍ଡର ମଝିରେ ସପ୍ତା ଆସବା। ଡବଲ ବର୍ଡର, ବର୍ଡର ମଝିରେ ସପ୍ତା। ଏଟା ଦେଖୁନ୍ ଆଞ୍ଚଲ, ଏଟା ବ୍ଲାଉଜ ପିସ୍ ବି ଅଛେ। ଏଟା ଆସବା, 4800ରେ ଆସବା। ମାତ୍ର ରାମା ଗ୍ରୀନ କଲରରେ ବ୍ଲୁ କଲରର କମ୍ବିନେସନ ଅଛେ, ବହୁତ ବଢ଼ିଆ ଲାଗୁଛେ। ଆର୍ ରେଟ୍ ଶୁଣୁନ୍, ମାତ୍ର 4800 ଟଙ୍କା। ମାତ୍ର 4800ରେ। ବିଶ୍ୱାସ ନାଇଁ ଲାଗି ଏତ୍କି ଶସ୍ତାରେ ମିଲୁଛେ। ଏଟା ଦେଖୁନ୍, ତଲେ ଉପରେ ଷ୍ଟାର ଆସବା। ଗମଲା ଡିଜାଇନରେ ଅଛେ, ପାଟ ବର୍ଡର ବି ଅଛେ। କଫି କଲରର, ଡାର୍କ କଫି ହେ। ଏଟା ଦେଖୁନ୍ ଆଞ୍ଚଲ। ଏଟା ମିଲିଯିବା, 5200ରେ ମିଲିଯିବା। ଦେଖୁନ୍, ଅରେଞ୍ଜ କଲରରେ କେତେ ବଢ଼ିଆ ଲାଗୁଛେ। 5200ରେ 200 ଟଙ୍କାରେ ମିଲିଯିବା। ତାପରେ ଦେଖୁନ୍। ଏଟା ନର୍ତ୍ତକୀ ଡିଜାଇନରେ ଅଛେ। ଏଟା ଦେଖୁନ୍ ଆଞ୍ଚଲ। ଆଉ ବଡି ଦେଖୁନ୍ ନର୍ତ୍ତକୀ ଡିଜାଇନରେ। ଏଟା ଦେଖୁନ୍, ହାଫ ହାଫ ଡିଜାଇନ ଅଛେ। ଏଟା ଆସବା, 4800ରେ ଆସବା। ମାତ୍ର 4800 ଟଙ୍କାରେ ଦେଖୁନ୍ ଏଟା। ଏଟା କୋଣାର୍କ ମନ୍ଦିର, କୋଣାର୍କ ଡିଜାଇନ, ନର୍ତ୍ତକୀ ସବୁ ଅଛେ, ପାଟ ବର୍ଡର ବି ଅଛେ। ଆଉ ଦେଖୁନ୍, ତାର ଆଞ୍ଚଲ ବି ବହୁତ ବଢ଼ିଆ ଅଛେ, ବଡ଼ଟେ ଆଞ୍ଚଲ ଅଛେ। ଏଟା ବି ମାତ୍ର 4500ରେ ମିଲିଯିବା। ମାତ୍ର 4500 ଟଙ୍କାରେ ଦେଖୁନ୍, 4500 ଟଙ୍କାରେ ଦେଖୁନ୍ କେତେ ବଢ଼ିଆ ଡିଜାଇନ। ଏଟା କୋଣାର୍କ ଡିଜାଇନରେ ଅଛେ। ଚଉଡ଼ା ବର୍ଡର, ପାଟ ବର୍ଡର, ଆଞ୍ଚଲଟା କଲସ ଆଉ ହାତୀରେ ଅଛେ। ଏଟା ଆସିଯିବା, ମାତ୍ର 7000ରେ ମିଲିଯିବା ଏଟା। ଦେଖୁନ୍ କେତେ ବଢ଼ିଆ ଅଛେ, ଦେଖୁନ୍ ମାତ୍ର 7000 ଟଙ୍କାରେ ଦେଖୁନ୍ ଆପଣମାନେ ପାଇପାରବେ। ଏଟା ବି ଦେଖୁନ୍ ପାଖେ ପାଖେ ବର୍ଡର ଅଛେ। ଗ୍ରୀନରେ ରେଡ କଲରର କମ୍ବିନେସନ ଅଛେ। ଆର୍ ତାର ଆଞ୍ଚଲ ଦେଖୁନ୍, ଏଟା ପରୀ ମାନେ ଉଡୁଛନ୍ ମନ୍ଦିର ଉପରେ ଦେଖୁନ୍। କେତେ ବଢ଼ିଆ କାମ। ପୁରା ୟୁନିକ୍ ଆଞ୍ଚଲ ଅଛେ। ସିନେରୀ ବି ଲାଗୁଛେ। ହଁ। ଏଟା ଆସିଯିବା, 6500ରେ ଆସିଯିବା ଏଟା। ମାତ୍ର 6500 ଟଙ୍କାରେ। କେତେ ବଢ଼ିଆ ଲାଗୁଛେ, କେତେ କାମ ମାନେ ବି କେତେ ଫିନିସିଂ ହେଇଛେ। ମାତ୍ର 6500ରେ ମିଲିଯିବା। ମିଲିଯିବା। ଏଟା ଗୁଟେ ଚଉଡ଼ା ବର୍ଡର ଆସବା। ଏଟା ସ୍କାଏ କଲରରେ ବ୍ଲୁ କଲରର କମ୍ବିନେସନ ଅଛେ। ଏଥିରେ ବି ବ୍ଲାଉଜ ପିସ୍ ଆସବା। ଇଟା ଆସିଯିବା, ମାତ୍ର 5000ରେ ମିଲିଯିବା। ଦେଖୁନ୍, ସାଇନିଂ ବି ଆସୁଛେ। ବହୁତ ହି ବଢ଼ିଆ ସାଇନିଂ ହଉଛେ, ମାତ୍ର 5000 ଟଙ୍କାରେ ଦେଖୁନ୍, ଆପଣମାନେ ନେଇପାରବେ। କେତେ ସୁନ୍ଦର କଲେକ୍ସନ। ଇଟା ବି ଡବଲ ବର୍ଡର ପାଖେ ପାଖେ ଟିକେ ଅଛେ। ଇଟା ରାମା ଗ୍ରୀନରେ ଦେଖୁନ୍, ଡାର୍କ କଫିର କମ୍ବିନେସନ ଅଛେ। କେତେ ସଫା ଲାଗୁଛେ କାମ ଦେଖୁନ୍। ଇଟା ଆସିଯିବା, ମାତ୍ର 5300ରେ ମିଲିଯିବା। ଦେଖୁନ୍, ଇଟା। କେତେ ସୁନ୍ଦର ଶାଢ଼ୀ ଦେଖୁନ୍, ମାତ୍ର 5300 ଟଙ୍କାରେ ଦେଖୁନ୍, ଆପଣମାନେ ନେଇପାରବେ। ଇଟା ଗୁଟେ ନର୍ତ୍ତକୀ ଡିଜାଇନରେ ସିଙ୍ଗଲ ସପ୍ଟା ଅଛେ। ପିଙ୍କ କଲରରେ ଇଟା ସ୍କାଏ କଲର, ବ୍ଲୁ କଲରର କମ୍ବିନେସନ ଅଛେ। ଏଟା ଦେଖୁନ୍, ଆଞ୍ଚଲ ଇଟା ମିଲିଯିବା। ଦେଖୁନ୍, କେତେ ବଢ଼ିଆ କାମ ବି ହେଇଛେ। ଯେ ସାଇନିଂ ବି ଆସୁଛେ ପୁରା ପାଟ ଶାଢ଼ୀ ବାଗି। ଇଟା ମାତ୍ର 7000ରେ ମିଲିଯିବା। ଦେଖୁନ୍, କେତେ ବଢ଼ିଆ ଶାଢ଼ୀ ଦେଖୁନ୍, ମାତ୍ର 7000 ଟଙ୍କାରେ। ସପ୍ଟା ବି ଦେଖୁନ୍ କେତେ ହେଭି ଥାଇକରି। ତାରପରେ ଦେଖୁନ୍, ଏଟା ବି ସପ୍ଟା ବାଲା ଶାଢ଼ୀ। ନୂଆ ଡିଜାଇନରେ ଡବଲ ବର୍ଡର ଦେଖୁନ୍। ହଁ, ନୂଆ ଡିଜାଇନରେ ଡବଲ ବର୍ଡର। ଏଟା ଦେଖୁନ୍ ଆଞ୍ଚଲ। ଆଉ ବଡିଟା ଦେଖୁନ୍, କେତେ ବଢ଼ିଆ ଲାଗୁଛେ। ଲାଗୁଛେ ଦେଖୁନ୍ ଶାଢ଼ୀଟା ପୁରା ଡବଲ ବର୍ଡର। ଆଉ ତଲେ ବର୍ଡର ମଝିରେ ସପ୍ଟା ଅଛେ। ମାତ୍ର 6500ରେ ମିଲିଯିବା ଦେଖୁନ୍। ଦେଖୁନ୍, କେତେ ସୁନ୍ଦର ଅଛେ ଦେଖୁନ୍, 6500 ଟଙ୍କାରେ ଦେଖୁନ୍, ଆପଣମାନେ ନେଇପାରବେ। ଇଟା ନବକୋଠି ଏ। ଇଟା ବି ପୁରା ପାଟ ବାଗି ସାଇନିଂ ଆଉଛେ। ଏ ଦେଖୁନ୍ ଆଞ୍ଚଲ। ଏଥିରେ ବି ସବୁଥିରେ ବ୍ଲାଉଜ ପିସ୍ ମାନେ ଆସିଯିବା। ବଡି ଦେଖୁନ୍, ନବକୋଠିଆ ସାଇନିଂ ଟିକେ ଦେଖୁନ୍। ସାଇନିଂ ବି ଆସୁଛେ ଦେଖୁନ୍। ଇଟା ଆସିଯିବା, ମାତ୍ର 6500ରେ ମିଲିଯିବା। ମାତ୍ର 6500 ଟଙ୍କାରେ ଦେଖୁନ୍, ଆପଣମାନେ ନେଇପାରବେ, କେତେ ବଢ଼ିଆ ପ୍ରିମିୟମ କ୍ୱାଲିଟିର ଶାଢ଼ୀ। ତାରପରେ ଦେଖୁନ୍ ଏଟା ବି। ଇଟା ଡବଲ ସପ୍ଟା। ଇଟାର ଆଞ୍ଚଲରେ ବି ସପ୍ଟା ଆସବା। ଆଉ ବ୍ଲାଉଜରେ ବି ସପ୍ଟା ଆସବା। ବ୍ଲାଉଜ ପିସ୍ ୱାର୍କ ବି ସପ୍ଟା ଆସବା। ସପ୍ଟା ଆସବା। ଏଟା ତାର ଫୁଲ ବଡି, ପିଙ୍କ କଲରରେ ବ୍ଲୁ କଲରର କମ୍ବିନେସନ ଅଛେ। ଇଟା ଆସିଯିବା, ମାତ୍ର 7000ରେ ମିଲିଯିବା। ବହୁତ ସୁନ୍ଦର ଅଛେ ଦେଖୁନ୍, ମାତ୍ର 7000 ଟଙ୍କାରେ। ଏକ ସେ ଏକ କଲେକ୍ସନ, ଏକ ସେ ଏକ ଡିଜାଇନ ଦେଖୁନ୍, ସବୁ ଶାଢ଼ୀ ଆପଣମାନେ ମାର୍କେଟ ନୁ ପୁରା ଶସ୍ତା ଦାମରେ ହିଁ ଇନ ମିଲବା। ଇଟା ବି ନବକୋଠି ଏ। ଇଟା ଗୁଟେ କଲର ଅଛେ, କଲସ ଆଉ ହାତୀ ଡିଜାଇନରେ ଅଛେ। ଆଉ ଇଟା ଦେଖୁନ୍, ତାର ବଡିଟା କେତେ ବଢ଼ିଆ ଲାଗୁଛେ। ଇଟା ଆସିଯିବା, ମାତ୍ର 7000ରେ ଆସିଯିବା। ବହୁତ ବଢ଼ିଆ ଅଛେ ଦେଖୁନ୍, ମାତ୍ର 7000 ଟଙ୍କାରେ। ଇଟା ସିଙ୍ଗଲ ଷ୍ଟାର ଆସବା। ସିଙ୍ଗଲ ଷ୍ଟାର ସପ୍ଟା। ଇଟା ଆଞ୍ଚଲରେ ବି ଷ୍ଟାର ଆସବା, ବ୍ଲାଉଜ ୱାର୍କ ଥାଇ କରି। ବ୍ଲାଉଜ ପିସ୍ ୱାର୍କ ରେ ବି, ପିସ୍‌ରେ ବି ଷ୍ଟାର। ଷ୍ଟାର ସପ୍ଟା ଆସବା। ଦେଖୁନ୍, ଫିର ବଡ଼ ବଡ଼ ଷ୍ଟାର ଅଛେ। ବଡ଼ ବଡ଼ ଷ୍ଟାର ଅଛେ। ଇଟା ଆସିଯିବା, 9000ରେ ଆସିଯିବା। ଦେଖୁନ୍, କେଡ଼େ ବଡ଼ ଶାଢ଼ୀ ଦେଖୁନ୍, କେତେ ସାଇନିଂ ବି ଆସୁଛେ। 9000 ଟଙ୍କାରେ ଦେଖୁନ୍ ଆପଣ। ମାତ୍ର 9000ରେ ମିଲିଯିବା। ଏଇଟା ଡବଲ ଷ୍ଟାର ଆସବା। Viral collection. Viral collection ହେ ଏଇଟା। ଆଉ ଇଟା ଦେଖୁନ୍, ତାର ଇଥିରେ ବି ଆଞ୍ଚଲରେ ବି ଷ୍ଟାର ଆସବା। ବ୍ଲାଉଜ ପିସ୍ ୱାର୍କରେ ବି ଷ୍ଟାର ଆସବା। ହଁ, ଇଟା ଆଞ୍ଚଲ ହେ, ଇଟା ବ୍ଲାଉଜ ପିସ୍ ହେ। ଇଟା ଆସିଯିବା, ମାତ୍ର 10,200ରେ ଆସିଯିବା। 10,200 ଟଙ୍କାରେ ଦେଖୁନ୍ ଭାଇରାଲ ଷ୍ଟାର ସପ୍ଟା ଶାଢ଼ୀ। ତାପରେ ଏଇଟା ବି ଗୁଟେ କିସମର ଷ୍ଟାର ସପ୍ଟା। ଇଟା ବି ଗୁଟେ ଷ୍ଟାର ଅଛେ, ଏଟା ମଝିରେ ଷ୍ଟାର ଅଛେ। ଇଟା ଛଅଟା ବର୍ଡର ଆସବା। ଏଇଟା ଦେଖୁନ୍ ଆଞ୍ଚଲ। ଇଟା ଆସିଯିବା, 8500ରେ ଆସିଯିବା। ଦେଖୁନ୍। 8500ରେ ଦେଖୁନ୍। କଲର ବି ବହୁତ ବଢ଼ିଆ ଲାଗୁଛେ। ଆଉ ଚଉଡ଼ା ଇ ମାନେ ପାଖେ ପାଖେ ଧଡ଼ି ବି ଅଛେ। ମାତ୍ର 8500ରେ ମିଲିଯିବା। ଦେଖୁନ୍, କେତେ ସୁନ୍ଦର ଶାଢ଼ୀ ଦେଖୁନ୍, 8500 ଟଙ୍କାରେ ଦେଖୁନ୍, ଆପଣମାନେ ନେଇପାରବେ ହାଇ କ୍ୱାଲିଟିର ଶାଢ଼ୀ। ତାରପରେ ଦେଖମା ହୀରାକୁଦ ଡ୍ୟାମ୍ ସମ୍ବଲପୁରୀ ଶାଢ଼ୀ। ହୀରାକୁଦ ଡ୍ୟାମ୍‌ରେ ଯାହା ଯେତ୍କି ବି କାମ ହେଇଛେ, ସବୁ ଇ ଶାଢ଼ୀରେ ଅଛେ। ଶାଢ଼ୀରେ ଅଛେ, ଦେଖୁନ୍। ଶାଢ଼ୀ ପିନ୍ଧଲେ ଆଉ ଯିବାର୍ କେ ନାଇଁ ପଡ଼େ ହୀରାକୁଦ ଡ୍ୟାମ୍। ସବୁ ଶାଢ଼ୀରେ ଦେଖିଦେବେ। ଶାଢ଼ୀରେ ଦେଖିଦେବେ ହୀରାକୁଦ ଡ୍ୟାମ୍ କାଣା କାଣା ଅଛେ। ଦେଖୁନ୍ ଆପଣମାନେ, ହୀରାକୁଦ ଡ୍ୟାମ୍ ସମ୍ବଲପୁରୀ ହ୍ୟାଣ୍ଡଲୁମ୍ ଶାଢ଼ୀ ଦେଖୁନ୍, ଆପଣମାନେ ନେଇପାରବେ। ଇଟା ଆସିଯିବା, 9500ରେ ଆସିଯିବା, ଚଉଡ଼ା ବର୍ଡର। 9500 ଟଙ୍କାରେ। ଇଟା କେଦାରନାଥ ଶାଢ଼ୀ ହେ। କେଦାରନାଥ ଶାଢ଼ୀ ଦେଖୁନ୍, ଇଟା ବି ବହୁତ ହି ଭାଇରାଲ ସମ୍ବଲପୁରୀ ଶାଢ଼ୀ ଦେଖୁନ୍। ଇଟା ଦେଖୁନ୍ ଆଞ୍ଚଲ, ଆଞ୍ଚଲ ଦେଖୁନ୍ ବରଫର ପାହାଡ଼। ବି, ହଁ। ଆଉ ଚଉଡ଼ା ବର୍ଡର ବି ଅଛେ। ବରଫର ପାହାଡ଼, ବାଦଲ ସାଙ୍ଗେ ସାଙ୍ଗେ ଦେଖୁନ୍ କେଦାରନାଥ ମନ୍ଦିର। ଆଉ ଆପଣମାନେ ପାଇପାରବେ। ବଢ଼ିଆ ଲାଗୁଛେ। କଲର ବି ବହୁତ ବଢ଼ିଆ ଅଛେ, କାମ ବି ବହୁତ ଫିନିସିଂ ହେଇଛେ। ଫିନିସିଂ ଅଛେ। ଇଟା ଆସିଯିବା, 10,500ରେ ଆସିଯିବା। ମାତ୍ର 10,500 ଟଙ୍କାରେ ଦେଖୁନ୍ ଆପଣମାନେ ନେଇପାରବେ ଏଇ ସୁନ୍ଦର କଲେକ୍ସନ। କଟନ ଶାଢ଼ୀର ସେକ୍ସନ, ଇହାନି କେନ୍ କଲେକ୍ସନ ଦେଖମା? ଇହାଦେ ଆମେ ପିଓର ପାଟ ଦେଖମା ଆଉ ହାଫ୍ ଟିସୁ। ଆମର ପାଖେ ତ ପିଓର ପାଟ, ମିକ୍ସ ପାଟ, ହାଫ୍ ଟିସୁ, ଫୁଲ ଟିସୁ ସବୁ ଅଛେ। ସବୁ ପ୍ରକାର କଲେକ୍ସନ ଅଛେ। ହଁ, ବାକି ଇଟା ମହାସେଲ ଲାଗିଛେ ପାଟର। ପାଟର ମହାସେଲ ଚାଲିଛେ କେଁ? ହଁ, ପାଟର ମହାସେଲ ଚାଲିଛେ। ଆପଣମାନେ ଦୁକାନକେ ଆସୁନ୍, ରେଟ୍ ବୁଝବେ, ଆଉ ସାମନାରେ ଦେଖିକିରି ନେବେ। ଆଉ ଯଦି ଅନଲାଇନ ମଗାବେ ବେଲେ ବି ଆମେ ରେଟ୍ ହେତେବେଲେ କହିଦେମୁ। ମେନସନ କରି ଦିଆହେବା, ଯେନ୍ ପଚରାବେ। ହଁ, ବାକି ଭିଡିଓରେ କୁହା ନା ହୁଏ, ଯେନ୍ ରେଟ୍ ଲାଗବା ପୁରା ସୁନୁ ସେ ରେଟ୍ ନେବେ। ହଁ। ହେନ୍ତା ରେଟ୍ ଲାଗବା, ମହାସେଲ ରେଟ୍, ତାରପରେ ବିହାଘରିଆ ଲାଗି। ତ ଯାଉଁ ଦେଖମା। ବହୁତ ଶସ୍ତା ରେଟ୍ ଲାଗବା। ବହୁତ ଶସ୍ତା ରେଟ୍ ଲାଗବା। ଦେଖୁନ୍, ପାଟ ଶାଢ଼ୀର ମହାସେଲ ଚାଲଲା ଏଇଟା ଦେଖୁନ୍। ହ୍ୟାଣ୍ଡଲୁମ୍‌ରୁ। ଇଟା ମିନି ବୁଟି, ହାଫ୍ ଟିସୁ ହେ। ଆମେ କିଛିଟା ଖାଲି କଲେକ୍ସନ ଦେଖେଇ ଦଉଛୁଁ। ହଁ, ଚଲ। ବାକି ଅଛି ଆମର ପାଖେ। ଇଟା ଲାଇନିଂ ବ୍ଲାଉଜ ପିସ୍ ଆସବା। ଦେଖୁନ୍, କେତେ ବଢ଼ିଆ କଲର ଅଛେ। ଇଟା ଦେଖୁନ୍, କେତେ ବଢ଼ିଆ ଲାଗୁଛେ କଲର। ଦେଖୁନ୍, କେତେ ସୁନ୍ଦର ଲାଗୁଛେ। ଦେଖୁନ୍, ମହାସେଲ୍ ରେଟ୍ ଆପଣମାନେ ନେଇ ପାରବେ ବହୁତ ହି ଶସ୍ତା ଦାମରେ, ଯେନ୍ଟା କି ଆପଣମାନେ ବିଶ୍ୱାସ ନାଇଁ ଲାଗେ ଏତ୍କି ଶସ୍ତା ରେଟ୍। ତାର ଆର୍ ଗୁଟେ କଲର ଅଛେ। କଲର ମାନେ ବି ତାର ବହୁତ ସବୁ କଲର ଆଭେଲେବଲ୍ ଅଛେ। ଆପଣ ଖାଲି ଆଇଡିଆ ଲାଗି ଦେଖେଇ ଦିଆ ହଉଛେ, ସବୁ ପୁରା ସୋରୁମ୍ ନୁ ବି ଜିତି ଯିବା ହେନ୍ତା କ୍ୱାଲିଟିର ପାଟ ଶାଢ଼ୀ ବି ଆଭେଲେବଲ୍ ଅଛେ, ପୁରା ଚିପ୍ ରୁ ଚିପ୍ ପ୍ରାଇସ୍‌ରେ। ଏଇଟା ଦେଖୁନ୍, ଟେରାକୋଟା ଡିଜାଇନ ଅଛେ, ବାନ୍ଧର ଡିଜାଇନ ଅଛେ, ସବୁ ପ୍ରକାର ଡିଜାଇନ ଅଛେ। ଇଟା ବି ଆସବା ଦେଖୁନ୍, ବ୍ଲୁରେ ଇଟା ଜିନା ପାଟ ଏ। ଜିନା ପାଟ ମଡେଲ ଅଛେ, ଏଇଟା ଦେଖୁନ୍, ଏଇଟା ଜିନା ପାଟ ହିଁ ଏ, ରାନୀ କଲରରେ। ଇଟା ଦେଖୁନ୍, ଡବଲ ବର୍ଡର, ମାଛ ବର୍ଡର, ଯେନ୍ଟା କି ଆମେ କଟନରେ ଦେଖସୁଁ। ଇଟା ପାଟରେ ଅଛେ। ଦେଖୁନ୍ ଆଁଚଲ। ଡବଲ ବର୍ଡର ବକ୍ସ ଡିଜାଇନରେ ଅଛେ, ମାଛ ବର୍ଡର। କେତେ ବଢ଼ିଆ ଲାଗୁଛେ କଲର ମାନେ। ଇଟା ମାନେ ଦେଖୁନ୍, କେତେ ବଢ଼ିଆ ଲାଗ୍ବା। ଏଇଟା ଦେଖୁନ୍ ଆଁଚଲ। ଏଇଟା ହେଲା ପୁରା ବଡିଟା ଦେଖୁନ୍, ଆପଣ ନେଇ ପାରବେ। ବହୁତ ହି ସୁନ୍ଦର। ବ୍ଲୁରେ ରାନୀ କଲର କମ୍ବିନେସନ ଅଛେ। କେତେ ବଢ଼ିଆ ଲାଗୁଛେ କଲର ମାନେ। ଏକ ସେ ଏକ କଲେକ୍ସନ ଦେଖୁନ୍, ପାଟ ମାନର ବି ଭରପୁର କଲେକ୍ସନ ଅଛେ। କେତେ ସାରା ଷ୍ଟକ୍ ଅଛେ, ଆପଣ ଖାଲି ଆଇଡିଆ ଲାଗି ଦେଖା ହଉଛେ। ମହାସେଲ୍ ଯେହେତୁ ଲାଗଲା, ଆପଣମାନେ ଫୋନ୍ କରି ବୁଝି ପାରବେ, ଯେନ୍ ମାନେ ବିହା ଘରିଆ ଲାଗି ଦରକାର, ପୁରା ହୋଲସେଲ ନୁ ବି ଆଉ ଶସ୍ତା ଦାମରେ ଆପଣମାନେ ଇଟା ପାଇପାରବେ। ପିଓର ପାଟ ଶାଢ଼ୀ ମାନେ ଦେଖୁନ୍, ହାଫ୍ ଟିସୁ, ଫୁଲ୍ ଟିସୁ, ସବୁ କଲେକ୍ସନ ଆଭେଲେବଲ୍ ଅଛେ। ମିକ୍ସ ପାଟ ଆପଣମାନେ ପାଇପାରବେ ବିଚିତ୍ରା ହ୍ୟାଣ୍ଡଲୁମ୍, ସମ୍ବଲପୁର ବଡ଼ ବଜାର। ଦେଖୁନ୍, ପିଓର ପାଟ ଏ, ଲେକିନ୍ ହାଫ୍ ଟିସୁ ବାକି ତାର ବର୍ଡର ଚମକ ଆଉଛେ। ଚମକ ଆଉଛେ। ଆର୍ ତାର ବ୍ଲାଉଜରେ ୱାର୍କ ବି ଅଛେ। ୱାର୍କ ଆସବା ଦେଖୁନ୍ ଏଇଟା। ଆପଣମାନେ ନେଇ ଲାଇଟ୍ କଲରରେ ବଢ଼ିଆ ଲାଗୁଛେ ପୁରା। କେତେ ସୁନ୍ଦର ଲାଗୁଛେ ଦେଖୁନ୍ କଲେକ୍ସନ। ଏଇଟା ବି ଦେଖୁନ୍। କଲର ମାନେ ଅଲଗା ଅଲଗା ଅଛେ ଟିକେ। ଦେଖୁନ୍ ଆଁଚଲ। ତିନ୍ କେତେ ପ୍ରକାର, ତିନ୍ ପ୍ରକାର, ଚାର୍ ପ୍ରକାର କଲର ଅଛେ। ଦେଖୁନ୍, ଆପଣମାନେ ନେଇ ପାରବେ। ତ କଲେକ୍ସନ ତ ଆଉ ବି କେତେ କେତେ ଅଛେ, ଲେକିନ୍ ସବୁ କଲେକ୍ସନ ତ ଦେଖେଇ ନା ହୁଏ, ଭିଡିଓଟା ଲମ୍ବା ହେଇଯିବା। ଆଉ ଆପଣମାନେ ଏଇ ଭିତରୁ ବି ଯେନ୍ସିଟା ପସନ୍ଦ ଲାଗବା, ଆପଣମାନେ ଅନଲାଇନ୍ ଅର୍ଡର କରିପାରବେ, ୟା ଆପଣମାନେ ଅଫଲାଇନ୍ ଆସିକି ନେଇପାରବେ। ତାଙ୍କର ଆଡ୍ରେସଟା ହେଲା ସମ୍ବଲପୁର ବଡ଼ ବଜାର, ସମ୍ବଲପୁର ବଡ଼ ବଜାରରୁ ସମଲେଇ ମନ୍ଦିର ପାଖେ ହିଁ ତାଙ୍କର ଦୁକାନ ଅଛେ। ଆପଣମାନେ ଯଦି ଆଇବେ, ତାଙ୍କର ନମ୍ବରରେ କଲ୍ କଲେ ନିଜେ ଯାଇକି ରିସିଭ୍ କରିକି ଆନବେ, ଦୁକାନେ ପହଞ୍ଚିକି ଆରାମସେ ଆପଣମାନେ ବାଛି ବାଛି ନେଇପାରବେ। ତ ଏଟା ଥିଲା ଆଜିର ଭିଡିଓ। ତ ଆଜିର ଭିଡିଓ ଆପଣଙ୍କୁ କେନ୍ତା ଲାଗଲା କମେଣ୍ଟରେ କହୁନ୍, ଯଦି ଭଲ ଲାଗଲା ଲାଇକ୍ କରୁନ୍, ସେୟାର କରୁନ୍, ଚ୍ୟାନେଲକୁ ପହଲା ଥର ଜାଣିଲେ ସବସ୍କ୍ରାଇବ୍ କରୁନ୍। ତ ଭିଡିଓ ଏଣ୍ଡ କର୍ମା, ଫେର୍ ମିଲବା ନେକ୍ସଟ ଭିଡିଓରେ। ଜୟ ମା ସମଲେଇ। ଜୁହାର।